ସମକୁ ମୋର୍ ଜୁହାର। ଆଜି ଅଗଷ୍ଟ 1 ତାରିଖ, କବି ସତ୍ୟନାରାୟଣ ବହିଦାର ଆର୍ ଶ୍ରୀଧର ପ୍ରଧାନ ଆଜ୍ଞାଙ୍କର ଜନମଦିନକେ ଆମେ ସମ୍ବଲପୁରୀ ଦିନ ହିସାବେ ପାଲନ କରୁଛୁଁ। ସମ୍ବଲପୁରୀ ଦିନର ସମକୁ ଗୁର୍ଦୁଟେ ଶୁଭେଚ୍ଛା। ଆସୁନ୍, ଆଜି ମୋର୍ କବିତା ଶୁନମା ସମ୍ବଲପୁରୀ ଦିନ ଉଧେ। ଆମେ ତ ସମ୍ବଲପୁରିଆ, ଆମେ ତ ସମ୍ବଲପୁରିଆ, ଆମେ ତ ସମ୍ବଲପୁରିଆ, ଖଣ ଖିର୍ସା ଆମର୍ ଭାଷା, ଆମର୍ କଲା, ଆମର୍ ସଂସ୍କୃତି, ସମକର୍ ମନେ ବାନ୍ଧି ପାରିଛେ ବସା, ସମକର୍ ମନେ ବାନ୍ଧି ପାରିଛେ ବସା। ସୁଖେ ଦୁଖେ, ସୁଖେ ଦୁଖେ ମା ସମଲେଇ ଆମର୍ ସାହା ଭରସା, ଆର୍ ଚୁନା ପିଠା ମଡ଼ା ଅର୍ସା ସୁଆଁଲି, ଚୁନା ପିଠା ମଡ଼ା ଅର୍ସା ସୁଆଁଲି, ଲେଥା ତୁନ ଆମର୍ ନାପାର ପାସରି। ଆମର୍ କଥା ଆମର୍ ଭାବଟା ଅସଲି, ଆମର୍ କଥା ଆମର୍ ଭାବଟା ଅସଲି, ଆର୍ ପୁର୍ଥି ଯାକର୍ କୀର୍ତ୍ତି ଉଡ଼ଉଛେ ଆମର୍ ଗୀତ୍ ସମ୍ବଲପୁରୀ, ଆମର୍ ଗୀତ୍ ସମ୍ବଲପୁରୀ। କତରିଆ, ବନ୍ଦରିଆ, ଝରା ଗୁନା ସାଙ୍ଗେ ପତ୍ରୀ ମାଲି, କତରିଆ, ବନ୍ଦରିଆ, ଝରା ଗୁନା ସାଙ୍ଗେ ପତ୍ରୀ ମାଲି, ଝଲକେ ନନୀର୍ ଶାଢ଼ୀ ସପଟା ପରି, ବାଜିଗଲେ ଆମର୍ ବଜା ଦୁଲଦୁଲି, ନାଚି ପକାବ ଗା କିନ୍ଦ୍ରି କିନ୍ଦ୍ରି, ବାଜିଗଲେ ଆମର୍ ବଜା ଦୁଲଦୁଲି, ନାଚି ପକାବ ଗା କିନ୍ଦ୍ରି କିନ୍ଦ୍ରି। ଭାଇ ଜୁତିଆ, ପୋ ଜୁତିଆ, ଭାଇ ଜୁତିଆ, ପୋ ଜୁତିଆ, ପୁଷ୍ ପୁନି ଆର୍ ନୂଆଖାଇ ତିହାର୍, ଚିହ୍ନା ଆମର୍ ସମ୍ବଲପୁରୀ, ଚିହ୍ନା ଆମର୍ ସମ୍ବଲପୁରୀ। ଇ ଦିହେ ପରାନ୍ ଥିବାର୍ ତକ୍ ଇନ୍ତା ମନଉଥିମା ଆମର୍ ଦିନ୍ ସମ୍ବଲପୁରୀ, ଆମର୍ ଦିନ୍ ସମ୍ବଲପୁରୀ। ସମକୁ ମୋର୍ ଜୁହାର, ଧନ୍ୟବାଦ।